ଜୁହାର ସମସ୍ତଙ୍କୁ, ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜିର୍ ଆର୍ ଗୁଟେ ନ୍ୟୁ ଭିଡ଼ିଓରେ। ତ ଆଜିର୍ ଡିନର୍ରେ ବନାମା ପନିର୍ ପୁଲାଉ। ତ ଏଇଟା ଦେଖୁନ୍, ପହିଲା କୁକର୍ରେ ତେଲ୍ ଟିକେ ଦିଆହେଲା, ଆଉ ତେଲ୍ ଗରମ ହେଇଗଲା ପରେ ଦିଆହେଲା ଜିରା, ଆଉ ଜିରା ଫୁଟିଗଲାନ, ଏବେ ଦେଇଦେମା ପିଆଜ୍। ତ ଦେଖୁନ୍, ଦିଆହେଲା ପିଆଜ୍, ଆଉ ପିଆଜ୍କେ ଭଲସେ ଟିକେ ଭାଜମା। ଆଉ ପିଆଜ୍ ଟିକେ ଭାଜି ହେଇଗଲା ପରେ ସେଥିରେ ଟିକେ ବଟା ମସଲା ଆଡ଼୍ କର୍ମା। ତ ପିଆଜ୍ ଭାଜି ହେଇଗଲାନ, ଏବେ ବଟା ମସଲା ଟିକେ ଆଡ଼୍ କର୍ମା। ଅଦା, ଲେସୁନ୍ ଆଉ ଜିରାକେ ବଟା ହେଇଛେ। ତ ଦେଖୁନ୍, ଦିଆହେଲା ମସଲା। ମସଲାକେ ବି ଭଲସେ ଟିକେ ଭାଜ୍ମା, ଆଉ ମସଲା ଭାଜି ହେଇଗଲା ପରେ ସେଥିରେ ଟମାଟୋ ଆଡ଼୍ କର୍ମା। ତାପରେ ଏବେ ଟିକେ ଗୁଲମରିଚ୍ ଗୁଣ୍ଡ ଦିଆହେଲା, ଦେଖୁନ୍। ତାପରେ ମିର୍ଚା ଗୁଣ୍ଡ ଟିକେ ଦେମା। ତ ଏଟା କଲର୍ର ଲାଗି କାଶ୍ମୀରୀ ଲାଲ୍ ମିର୍ଚା ଗୁଣ୍ଡ ଦିଆହେଲା। ତାପରେ ତିଖା ଲାଲ୍ ମିର୍ଚା ଗୁଣ୍ଡ ଟିକେ ଦେମା ଆଉ ହଲ୍ଦି ଦେମା। ତାପରେ ଟେଷ୍ଟ ହିସାବରେ ନୁନ୍ ଦେଖୁନ୍ ଦିଆହେଲା। ତାପରେ ଏବେ ଦେମା ହଲ୍ଦି। ତାପରେ ଏବେ ଟିକେ ଦିଆହେଲା ଗରମ ମସଲା ଆଉ ଭଲସେ ଟିକେ ଭାଜ୍ମା। ମସଲା ଭାଜି ହେଇଗଲାନ, ଏବେ ଦେଇଦେମା ପନିର୍। ତ ଦେଖୁନ୍, ଦିଆହେଲା ପନିର୍, ଆଉ ପନିର୍କେ ବି ଭଲସେ ଘାଟି ଘୁଟା କରି କିଛି ଟାଇମ୍ ଭାଜ୍ମା। ପନିର୍ ଭାଜି ହେଇଗଲାନ, ଏବେ ଦେଇଦେମା ଟମାଟୋ। ତ ଦେଖୁନ୍, ଦିଆହେଲା ଟମାଟୋ ଆଉ ଭଲସେ ଟିକେ ଫ୍ରାଏ କର୍ମା ଟମାଟୋକେ। ଟମାଟୋ ଦେଲା ପରେ ଟିକେ ଗ୍ରୀନ୍ ମଟର୍ ବି ଦିଆହେଲା, ଆଉ ତାକେ ଟିକେ ଭଜା ଗଲା। ତାପରେ ଦେଖୁନ୍, ଦିଆହେଲା ଚାଉଲ୍। ଯେତେ ଚାଉଲ୍ ଦିଆହେଇଛେ, ତାର୍ ଡବଲ୍ ପାଏନ୍ ଦେଇକରି, ଦୁଇଟା ହୁଇସିଲ୍ ଆଏଲା ତକ୍ ତାକେ ଛାଡ଼ିଦେମା। ତ ତାର୍ ଫ୍ଲେଭର୍ ଲାଗି ଟିକେ ଦିଆହେଲା କସୁରୀ ମେଥି ଆଉ ଧନିଆ ପତର୍, ତାପରେ ଟିକେ ଦିଆହେଲା ହିଙ୍ଗ୍। ତାପରେ ଯେତେ ଚାଉଲ୍ ନିଆ ହେଇଥିଲା, ତାର୍ ଡବଲ୍ ଦିଆହେଲା ପାଏନ୍। ଆଉ ତାହାକେ ଟିକେ ଘାଟି ଘୁଟା ଦିଆହେଲା। ଆଉ କୁକର୍ର ଢାକ୍ନି ଦେଇକରି ଦୁଇଟା ହୁଇସିଲ୍ ମରେଇଦେମା। ତାପରେ ଏଟା ଦେଖୁନ୍, ଟିକେ ଦିଆହେଲା ଜିରା ଗୁଣ୍ଡ। ତାପରେ କୁକର୍ର ଢାକ୍ନି ଢାକିକରି ଦୁଇଟା ହୁଇସିଲ୍ ମରେଇଦେମା। ତ ଦୁଇଟା ହୁଇସିଲ୍ ମାରଲା ପରେ ଦେଖୁନ୍, ଫାଇନାଲି ରେଡ଼ି ହେଇଗଲା ଆମର୍ ପନିର୍ ପୁଲାଉ। ତ ଯେନ୍ତା ଦିଶୁଛେ, ଟେଷ୍ଟ ବି ହେନ୍ତା ପୁରା ଏକ୍ ନମ୍ବର୍ ଥିଲା। ତ ତାହାକେ ଦେଖୁନ୍, ଖାଇବାର୍ ଲାଗି ବଢ଼ାଗଲା। ତ ଇଟା ତ ଥିଲା ଆଜି ଡିନର୍ର recipe. Thank you for watching. Bye bye.